ଟେଷ୍ଟି ଲାଗୁଛେ ନା? ଚାଲ ବନାମା ମିଶିକରି। କଢ଼େଇ ବସେଇଦେଲି, କଢ଼େଇ ଯେତେବେଲେ ଗରମ ହେଇଗଲା, ସୁରଷୋ ତେଲ୍ ଟିକେ ଦେଇଦେଲି। ସୁରଷୋ ତେଲ୍ ଗରମ ହେଲା କି ତେଜ୍ ପତର୍ ଟିକେ, ଡାଲଚିନି ଟିକେ ଆଉ ଜିରା ଟିକେ ଦେଇଦେଲି। ଜିରା ଦେଖ ଯେତେବେଲେ ଗରମ ହେଇକରି ତାର୍ ଅସଲି ରୂପକେ ପଲେଇ ଆଏଲା, ହେଥିରେ ଲାଲ୍ ଲାଲ୍ ମିର୍ଚା ଦେଇଦେଲି ଦୁଇଟା। ପିଆଜ୍ ଟିକେ ଫେର୍ ଦେଇଦେଲି, ପିଆଜ୍‌କେ ବି ଟିକେ ଘାଣ୍ଟିଦେଲି। ଏକ୍ଲା କାଁ ହେଲା ଯେ ଘାଣ୍ଟମି ବୋଲିକରି ପିଆଜ୍‌କେ ବି ଦେଇକରି ମିଶେଇକରି ଭଲସେ କୁଟିଦେଲି। ଫେର୍ ଚିକେନ୍‌କେ ଦେଇଦେଲି, ଗୁଟା ଲେସୁନ୍ ବି ଦେଇକରି ଫେର୍ ଖାପି ଦେଇଥିଲି। ଫେର୍ ଇଟା କଲର୍ ଛାଡ଼ିଗଲା, ସିଠା ବାଗି ଦିସ୍ଲା, ଫେର୍ ଟିକେ ଖାପି ଦେଇଥିଲି। ଫେର୍ ଅଧା ସିଝିଗଲାନ ବଏଲି, ଫେର୍ ଜାଗା ଗୁଟେ ଥି ଅଲଗେଇଦେଲି। ଅଲଗେଇକରି ସେହି କଢ଼େଇ ଥିନ ବଟର୍ ଦେଇଦେଲି, କିଏ ଧୁଇବା ହୋ। ଫେର୍ ସୁରଷୋ ତେଲ୍ ବି ଟିକେ ଦେଇଦେଲି, ବାସ୍ନା ହେବା ବୋଲି। ତାର୍ ପରେ ଦେଇଦେଲି ମିର୍ଚା ଦୁଇଟା, ତାପରେ ବଟା ମସଲା ଟିକେ ଦେଇଦେଲି, ଫେର୍ ଗୁଣ୍ଡ ମସଲା ଟିକେ ଦେଇଦେଲି। ଗୁଣ୍ଡ ମସଲା ବେଲେ ତ ଜାନୁଛ, ଚିକେନ୍ ମସଲା, ହଲ୍ଦି, ନୁନ୍, ମିର୍ଚା। ଫେର୍ ଟମାଟୋ ଟିକେ ଦେଇକରି ଫେର୍ ସେଟାକେ ବି ଘାଣ୍ଟି ଦେଲି, ଖାପିଦେଲି। ଫେର୍ ଚିକେନ୍ ଦେଇଦେଲି, ଫେର୍ ସେଟାକେ ଘାଣ୍ଟିଦେଲି। ଖାଲି ତ ଘାଣ୍ଟୁଛେଁ ନ ମୁଇଁ, ଜିନ୍ଦଗି ଯେନ୍ତା ଘାଣ୍ଟୁଛେ ଚିକେନ୍‌କେ ମୁଇଁ ଘାଣ୍ଟୁଛେଁ। ହା ହା ହା। ଫେର୍ ଟିକେ ଦହି ଦେଇଦେଲି, ସିଝିଗଲା କି ଫେର୍ ଟିକେ ଖାପିଦେଲି। ଆଉ ହେଇଗଲା ମୋର୍ ଚିକେନ୍ ରେଡ଼ି। ଏଭେକା ଫେର୍ ଧନିଆ ପତର୍ ଟିକେ ଦେମା ହୋ, ନାହେଲେ ଭଲ୍ ଲାଗ୍ବା କେଁ? ଫେର୍ ଇଟା ପକେଇଦେଲି ଧନିଆ ପତର୍। ଫେର୍ ଇଟା ରୁଟି ବନାମି ବୋଲି ଯେ ଟିକେ ଲଚ୍ଛା ପରଠା ଟ୍ରାଏ କରୁଁ କହେଲି। ଆଉ ଇଟା ଫେର୍ ବନେଇଦେଲି, ସେକିଦେଲି ଟିକେ ଭଲସେ ଆଉ କାଣା ବଟର୍ ଫଟର୍ ଦେଇକରି ଆଉ ହେଇଗଲା ଇଟା ରେଡ଼ି। ଫୁଲି ଯାଉଥିଲା ଏଟା। ଫେର୍ ଇଟା ପ୍ଲେଟ୍ ରେଡ଼ି।